ଜୁହାର, ଜୟ ମା ସମଲେଇ। Welcome to ମାଇ ଫେର୍ ଗୁଟେ ମୋର୍ ନ୍ୟୁ ବ୍ଲଗ୍‌ରେ। ତ ଆମେ ସନ୍ଧ୍ୟାରେ ଆଜିର୍ ବାହାରକେ ଯାଉଛୁ। ତ କେନ୍ତା ଆମେ ମଜାକ ମସ୍ତି କରିକିନା ଯାଏସୁଁ ଯେ, ତ ଆପଣମାନକେ ଚାଲ ଦେଖଉଛେଁ। तो चलिए शुरू करते हैं। Hello guys, welcome back to 6B YouTube channel. ଆଜ୍ ମୁଇଁ कौन हैं ये लोग? कहाँ से आते हैं ये? ଆପଣମାନକର୍ ଦୋସ୍ତମାନକେ ଦେଖାବି ଆଣ୍ଡ ସବସ୍କ୍ରାଇବରମାନକେ ଦେଖାବି। ଗାଇସ୍, ଦେଖ, ଆମର୍ ଦୋସ୍ତମାନେ କାଣା କିଛି କହେବା ଲାଗି ଚାହୁଁଛନ୍ ଯେ ହେଉଛି ଛବି, ହେଉଛି ଆମର 6B YouTube ଚ୍ୟାନେଲର ଓନର, କିଛି କହେବା ଲାଗି ଚାହୁଁଛନ୍। ତ ଗାଇଜ୍, ମୋର୍ ଚ୍ୟାନେଲକେ ଭାବୁଥିବ ଇହାଦେ ନୂଆ ନୂଆ ଖୁଲିଛେ, ତ ଟିକେ ପ୍ୟାର୍ ଆରୁ ସପୋର୍ଟ କରବ, କାଏଜେ କି ନୂଆ ନୂଆ ଖୁଲିଛେ ଯେ ଟିକେ ନର୍ଭସ୍ ବି ଲାଗ୍ସି କହବା ଲାଗି। ତ କମେଣ୍ଟ ଜଣାବେ, ଆରୁ କମେଣ୍ଟ ଦ୍ୱାରା ମୁଇଁ କାଜେ ଇନ୍ସପାୟାର ହେବି କି ଆହୁରି ଭଲ୍ ବନାମି। କାଏଜେ ଏବେ ନୂଆ ଟିକେ ଯେ ଟିକେ ଯେନ୍ତା କଲେ ବି ଟିକେ ଡର୍ ଡର୍ ଲାଗ୍ବା, କ୍ୟାମେରା ସାମନେ କେଭେ ନି ବନାବାର୍, ରିଲ୍ नहीं, झूठ बोल रहा है। ବି ନି ବନାବାର୍, ଖାଲି ଫଟୋ ଘିଚି ହେସି। ଆରୁ ମୁଇଁ ଏନ୍ତା ବି ତ ଅପଲୋଡ ନି କରେ, ଫଟୋ ଘିଚି ହେଲେ ବି ଖାଲି ସେଭ୍ କରିକିନା ରଖିଥିସି ଗ୍ୟାଲେରୀରେ। ତ ମୋର୍ ୟୁଟ୍ୟୁବ୍ ଚ୍ୟାନେଲକେ ଟିକେ ପ୍ୟାର୍ ଆରୁ ସପୋର୍ଟ କରବ, ଆର୍ ଜଲଦି ଟିକେ ପୁରା ସବସ୍କ୍ରାଇବ୍ ବଢ଼େଇ ଦିଅ ଯେ ପୁରା 1K, 10K ହେଇଯାଉ। ठीक है, एक तो लाइक और शेयर ठोक दीजिए महाकाल का, दबा के लाइक और शेयर ठोक दीजिए। 5000 लौंडे दिख जाना चाहिए। ये 4000 10 ଦିନରେ 1K ହେଇଯାଉ। ଚ୍ୟାଲେଞ୍ଜ। 5 ଦିନ, ହଁ, ଚ୍ୟାଲେଞ୍ଜ ଗାଇସ୍। 5 ଦିନ ଯଦି 1K ହେଇଗଲା, ଗୋଟେ ପାର୍ଟି ହେବା କହିଦିଅ। ହଁ। ହଁ। ଯେ ଯେତେ ବି ଗାଇସ୍ ଆଣ୍ଡ ସବସ୍କ୍ରାଇବରମାନେ ଅଛନ୍, ସେମାନେ ଟିକେ ଜଲଦି ଜଲଦି 5 ଡେରେ 1K କରିଦିଅନ୍। ସେ ଆମର ଛବି ଭାଇ ପାର୍ଟି ଦେବେ କହୁଛନ୍। ଆମର ରାଜା ଭାଇ କିଛି କହବା ଲାଗି ଚାହୁଁଛନ୍, କହୁନ୍। କାଣା କହୁଛନ୍ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ବାବଦରେ ଟିକେ କହିଦିଅନ୍। ମୁଇଁ ବି ଗାଇଜ୍ ଏତ୍କି କହବାକେ ଚାହୁଁଛେ କି ଯେନ୍ ହିସାବରେ ଆମର ଛବି ଭାଇ ବ୍ଲଗ୍ ବନଉଛି, ଯେତ୍କି ଜଲ୍ଦି ହେବା ଆପଣମାନେ ଯଦି ଟିକେ ସବସ୍କ୍ରାଇବର ଟିକେ ତାର ପୂରଣ କରିଦେବେ, ଯେତେ ଜଲ୍ଦି ହେବା ମନିଟାଇଜ୍ ହେବା ବେଲେ ଆମକେ ଟିକେ ପାର୍ଟି ଦେବା। ତାର ହାତରୁ କେନ୍ତା ଟିକେ ମାଲ ଟିକେ ଝଡ଼େଇ ପାରମୁ, ଏଟା ଆମେ ଚାହୁଁଛୁ। ନେକ୍ସଟ ଆମର ଉତ୍ତମ କାଣା କହିବେ ଟିକେ। ହ୍ୟାଲୋ ଦୋସ୍ତ। କଥା ଟିକେ ବୁଝି ଦିଅ। ଆକ୍ଚୁଆଲି ମୁଇଁ ତ ବେଶୀ ଖୁଶ। କାଏଁ କହ, ମୋର ଗୁଟେ ଦୋସ୍ତ ୟୁଟ୍ୟୁବ୍ ଚ୍ୟାନେଲ୍ ଖୁଲିଛେ, ତାଙ୍କର ଥ୍ରୁ ଆଗ ଭାଇରାଲ ଆମେ। ଆମେ ଜାନିଛୁ, ଆମେ ଦୁଇ ଲୋକ ଥିଲେ ଖାଲି ଜାନିଛ ନା, ଆର୍ କାହାକୁ ନାଇଁ, ଏଡ଼େ ଏଡ଼େ ପିଇବାଟା। ଲୁଲୁ, ସେ ଭିଡିଓ ପଠେଇଦେବ। ଏଡ଼େ ଗୁଟେ ମିଲଲେ ହେଲା ଆମର। ତ ମୁଇଁ ଆଉ କିଛି ନାଇଁ କହେ, ଖାଲି ଏତେ କହୁନି। ଆମର ଲୁଲୁ ଚ୍ୟାନେଲ୍ ଟିକେ ଖଡ଼ ଖାଡ଼, ଖଡ଼ ଖାଡ଼, ଖଡ଼ ଖାଡ଼। ଯେନ୍ତା ପାରବ ପାଦେ ମାର। 5 ଡେରେ 1K, 10K, 1K। ଦବାବାର ଅଛି। ଆଉ ଯଦି ଲୁଲୁ ଯଦି କିଛି ଭୁଲ ଭୁଲା ହଉଛି ଟିକେ କମେଣ୍ଟରେ ଟିକେ ଜଣେଇ ଜଣା ଦେବ, କାଏଁ ଯେ ପିଲାଟା ଏବେ ନୂଆ ନୂଆ ଫିଲ୍ଡକେ ଆସିଛେ। ଆମେ ତ କିଛି ୟୁଜ୍ ଫ୍ୟୁଜ୍ ନାଇଁ କରବାର, ହେଲେ ଆମେ ତାଙ୍କର ଥ୍ରୁରେ ଆମକୁ ଏକା କଣ୍ଟେଣ୍ଟ ବନେଇକିନା ଆମେ ଭାଇରାଲ ହଉଛୁ। ତ ଆମେ ଟ୍ରାଏ କରୁଛୁ ଆମର ଲୁଲୁ ଚ୍ୟାନେଲ ପୁରା ଗ୍ରୋଥ ହଉ, 1K 5 ଡେ ହେଇଗଲା, ଆମେ ବେଶୀ ଖୁସି। ଆଉ ଲୁଲୁ କହୁଛନ୍ 1K ଯଦି ହେଇଗଲା ତ ଆମକୁ ଗୋଟେ ଆମେ ଆକ୍ଚୁଆଲି ଆମେ ଏବେ କଲେଜରେ ଅଛୁ, 10-15 ଦିନ ପରେ ଆମେ କଲେଜରୁ ବାହାରି ପଲାମୁ। ଯେ 5 ଦିନ ଭିତରେ ଯଦି 1K ହେଇଗଲା ହେଲେ ଆମେ ପାର୍ଟିଟା ଏନେ କଲେଜରେ ହିଁ କରମୁ। ଆଉ ଯଦି ନି ହେଇ ପାରଲା ହେଲେ ନାଇଁ ହେଲେ ବି ହେବା, ହେଲା? ନାଇଁ ହେଲେ ବି ଡାଇରେକ୍ଟ ଭାଇ ଦୋସ୍ତିରେ ଦୋସ୍ତିରେ। ହଁ। 1K ଦରକାର ନୁହେଁ। ଫୋନ ପେରେ ପୁରା ଅନଲାଇନ ପେମେଣ୍ଟ କରବାର। ଏ ଲୁଲୁ, ଫୋନ ପେରେ କେ ଦେବ? 1000 ଦେବ। ହଁ। ହଁ କି ନାଇଁ? ହଁ। ତ ତୁମେ ମାନେ ବି ଟିକେ ଦେଖା ଦେଖି କର, ଆଉ 5 ଡେ ଯଦି ହେଇଗଲା ତ ପାର୍ଟି ସବକେ ଦିଆ ହେବା ବିନ୍ଦାସ। ଆଉ କାଣା କାଣା ଯଦି କିଏ କିଏ କିଆ ବି କରସ ବୋଲି କମେଣ୍ଟ କରବ, ଆମର ଲୁଲୁ ପ୍ରୋଭାଇଡ କରବେ। ବାସ୍। ଲୁଲୁ? ହଁ। ଝିଲି ଝୁଲା। ଝିଲି ଝୁଲା। ବିୟର ବୁଆର। ବିୟର, ଜେବ୍ରା ଛାପ ହଉ କି ଚିଡ଼ିଆ ଛାପ ବି ହଉ, ସବୁ। ସବୁ ହେଇଯିବା ତ? ସବୁ। ତ କିଛି ଟେନସନ ନେବାନି ଗାଇସ୍। ଆମର ଲୁଲୁ ଚ୍ୟାନେଲ ଫଲୋ କର, ଲାଇକ୍ କର, ଆଉ କମେଣ୍ଟ କର। ଆଉ କିଛି ନାଇଁ ଭାଇ, ଜାନିଛ ତ ଆଉ। ଆଉ କାଣା? ପ୍ରେସ୍ କର ବେଲ୍ ଆଇକନ୍ କି ଘଣ୍ଟିକେ ବଜେଇ ଦିଅ। କେନ୍ତା ବଜାନି ତ? ଢନ୍ ଢାନ୍ ଢନ୍। ଯେନ୍ତା କି ମାନେ କାଣା, ଡାଟା ଅନ୍ କଲାଠୁ ଠଙ୍ଗ ଠଙ୍ଗ ବାଜବାର କଥା। ତ ଆଉ ଆମେ କିଛି ନାଇଁ କହୁ। ଆଉ କିଛି କହବ କି? ଆଉ କିଛି ନାଇଁ କହୁ ନା। ହେଇଗଲା। ଯେ ଗାଇସ୍, ଏନ୍ତା ଗୋଟେ ବସ୍। ଗାଇସ୍ ମାନଙ୍କର ଏବେ ଗୁଟେ ଛବି 6B official ଚ୍ୟାନେଲର ଗୁଟେ କାଣା ବୋଲସି? ଏବେ ଗାଇସ୍ ଆମର ଭାଇ ମାନକେ ଦେଖାବି, କାଣା କାଣା କରୁଛନ୍, କାଣା ହରକତ କରୁଛନ୍ ଦେଖାବି। କାଣା କରୁଛ ଭାଇ ମାନେ? କିଛି ନାଇଁ, ଦର୍ପଣ ଦୁର୍ପଣ ନାଇଁ, ଆଉ କାଁ କରବା? ଇବା। ଦର୍ପଣ ତ ନାଇଁ ଭାଇ। ଦେଖୁନ୍ ଭାଇ। ଇଆଡ଼େ ମିରର ଅଛେ, ଯେନ୍ ଆମେ ଦେଖା ଯାହାର ଯାହାର ବୟଫ୍ରେଣ୍ଡ ନିନ, ଖାଲି ଆମର ଗ୍ୟାଙ୍ଗରେ ଖାଲି ହ୍ୟାଣ୍ଡସମ୍ ବୟ ମାନେ ଖାଲି ଅଛନ୍। ଯାହାର ଯାହାର ବୟଫ୍ରେଣ୍ଡ ଦରକାର, କମେଣ୍ଟ କରବ ଭିଡିଓରେ। ନମ୍ବର ଗୋଟେ ଗୋଟେ ଦେଇଦେବେ। ହଁ, ନା। इतने तेजस्वी लोग हैं हमारे पास। ମୋର୍ ସାଙ୍ଗମାନେ କେନ୍ତା ମକେ ପ୍ୟାର୍ ସପୋର୍ଟ କରସନ୍, ହେନ୍ତା ହିଁ ଆପଣମାନେ ବି କରିଦିଅନ୍ ଟିକେ। 5 ଦିନରେ 1K target. 5 ଦିନରେ ପୁରା 1K target କରିଦିଅନ୍। ମୋର୍ ସାଙ୍ଗମାନେ ଯେନ୍ଟା ଖ୍ୱାହିଶ କରିଛନ୍, ସେଟା ପୁରା କରିଦିଅ। ଯେତେ ବି ସୋସିଆଲ ମିଡିଆ ଯେତେ ବି ସୋସିଆଲ ମିଡିଆରେ ଅଛେ, ପୁରା ସବୁ ସେୟାର କରିଦିଅ। ମୁଇଁ ବି ହେନ୍ତା ସେୟାର କରମି। ମୋର୍ ଏବେ ତ ବର୍ତ୍ତମାନ ଇନଷ୍ଟାଗ୍ରାମ ନି ଖୁଲବାର୍ ତାଲି। ଦେଖିପାରୁଥିବ, ଆମର ସୌରଭ ବାବୁ ଖାଇବା ଲାଗି ରେଡି ହେଇ ପକାଲେ ନା। ଗୋଟେ ଜାଗା ବରା ଦେଲ ଭାଇ। ମାଲିକ, ପଇସା ମାଲିକ ଦେ। आज ये है क्या भाई? ये क्या है? ये भोटपट है गाइस। कहाँ पेगा? ପଇସା କାଟବା ଲାଗି ଏ ଦେ। ଆମର ଆକାଶ ଭାଇ ଯାଉଛନ୍, କେତେ ଟଙ୍କା ବାହାର କରିବେ ଦେଖୁଁ। पैसा ही पैसा होगा। ଗନି ନି ହେବାର୍। ପୁରା ଗନି ନି ହେବାର୍ ବା, ଧୁରକୁଟ ବାହାର କରିଦେଇଛନ୍। गाइस, ଦେଖୁଛ ତ, बहुत है इन लोगों का, ये पैसा मालिक है ये लोग। ଏ ଲୁଲୁ, କାଲି ଯାହା ପିଅ ହେଲା, ହଁ। ମୋର୍ ଆଡ଼େ ଫ୍ରି। ସତେ? ତ ମୋର୍ ଦୋସ୍ତ ଦେବେ। ଯେ ଶୁନ ନୁ, ଆଜି ଡିନର ପାର୍ଟି ଗୁଟେ ହେଇଯିବ, ଅର୍ଡର କରିଦିଅ ତମର ଆଡୁ। ଆଉ କିଏ ଗଲା? ହେଁ? କେହି ଭାଇ ଗଲା ହୋ? କାଣା କରୁଛ? ଦେଖ, ବାହାର କରି ସାରଲେ ନା, ତଥାପି ଆର୍ ବାହାର କରମୁ ବୋଲିକିନା ଯାଉଛନ୍ ATM କେ। କାଲି ଲାଗି। କାଲି ଲାଗି ଗାଇସ୍, କାଲି ଲାଗି। କେ ଯେ କାଲିର୍ ବାହାରକେ ଟିକେ ଯାଉଛନ୍ ସଭେ। ଥେସିସ୍ ପେପର କାଢ଼ବାର୍ ଲାଗି କାଲି ଯାଉଛୁ ବାହାରକେ, ହେଥିର୍ ଲାଗି ଆଜି ପ୍ଲାନ୍ ଟିକେ ଚାଲିଛି କାଲି ଲାଗି। କହିଦେ ସୌରଭ। କାଲି ଆମେ ଘୋପାଘୋପ କରବାର୍ ଲାଗି ଯାଉଛୁ ସଭେ। ମାନେ ପୁରା କରୋଡ଼ କରୋଡ଼ ଟଙ୍କା ବାହାର କରିଛନ୍। ଏଇଟା ଗୋଟେ ମାଲିକ ଅଛେ, ଝାରସୁଗୁଡ଼ାର ମାଲିକ। ସେ क्या बोला तूने? ହଁ, ଲୁଲୁ, ଭଲ୍ ସଙ୍ଗ। ହଁ, ଆମେ ଯେବେ ବି ଗେସୁଁ ଗାଇସ୍, ପିଲାମାନର ଗାନା ତ ଜାନିଛ, ଇୟା, ଇୟା, ଓ, ଓ, କରସନ୍। ये क्या है? ହଏ, ହଏ। ଆମେ ଷ୍ଟୁଡିଓ ଦିନ ଗେବାର୍ ଯଦି ବୁଲାବୁଲି କରଲେ, ଜାନିଛ ତ, ତ ହେଟା ତ ଗାଇସ୍ ମାନେ ଟିକେ ଦେଖି ପାରୁଥିବେ। ଏ ଦେ ହିରୋ ମାନେ ଯୋଉ ଦେଖାଅ। ବ୍ଲଗ ଦେଖା ତ। ହଁ। ଏଟା ହେଲା ଆମର ସୌରଭ ଦା। ହଁ, ସୌରଭ ଦା। ହଁ, ସୌରଭ ଦା ହେଲା। ଏଟା ହେଲା ଆମର ରାଜା ବାବୁ। ଏଟା ହେଲା ଆମର ହ୍ୟାଣ୍ଡସମ ଦା। ଟିକେ ଦେଖିଦିଅ ଦା, କିଛି କହିଦିଅ। ସବୁ ଭଲ୍ ତ? ପୁରା ଏକ ନମ୍ବର। ହଁ, ଆନ, ଆଗକେ ଟିକେ ଆନ। ଆସ। ଏ ଭଗବାନକେ ଛାଡ଼ିକିନା। ଭଗବାନ ଦା, ତମେ କିଛି ନାଇଁ, ନାଇଁ, ଦାର ଟିକେ ପ୍ରାଇଭେସି ଅଛେ, କ୍ୟାମେରା ତାପରେ ଦେଖି ନି ପାରନ୍। ଦେଖି ନି ପାରନ୍, ଟିକେ ଫେମସ୍ ଲୋକ୍ ହେ। ହଁ, ଇଟାର ପ୍ରାଇଭେସି ନା। ଇଏ ଯଦି ପ୍ରାଇଭେସି। ବ୍ଲାକ୍ ଭାଗ ଏ ଭାଇ। ବ୍ଲାକ୍ ଭାଗ ଯେ ଲାଇକ୍ କରତ। କିଏ କିଏ ଯଦି ଲାଇକ୍ କରସ ବୋଲେ କହିଦିଅ ଗାଇସ୍ କମେଣ୍ଟ ରେ। ଦେଖ, ଏକ୍ଚୁଆଲି ସେ ଟିକେ ଲଜେଇ ଯାଏସି। ଲଜେଇ ଯାଏସି, ଲାଜକୁରିଆ ଲୋକ୍ ହେ। କାଜେ କଲେଜରେ ଗୁଟେ ଅଛେ। राजा जी अपनी ନାଇଁ ଲୁଲୁ, ଯେ ଇଟା ନେଟ୍ କ୍ଲିୟର କଲେ ଯେ ଇଟା, GRS କି କାଣା ଗୋଟେ ନୁ? GRS କା ଯେ? GRS ହଏ, GRS। JRS, JRS clear କଲୁ ବାଲା। ଦେଖ, ତମେ ତ ଜାନଛ ଆମେ ଯେନ୍ ତ ଭାଇ ବାଲେ। ହଁ। ରାଜା। ଇଟା ନି ହେଲେ ଆମେ ନି ଚଲେ, ଜାନଛ ତ? ହଏ, ହଏ, ହଏ। ଆଉ କିଛି କହ ରାଜା? ଯେତେ ଜଲଦି 1K ହେବା, ଏତ୍କି ଜଲଦି ମିଲବା। ମିଲବା। ହେଥିର୍ ଲାଗି ଯେତେ ଜଲଦି ପାରୁଛ, ହେତ୍କି ଜଲଦି କରିଦିଅ। ଇ ସାର୍ ଲଭ୍ ରେ ମାଷ୍ଟର କହିଛନ୍। ହଏ, ହଏ, ହଏ। Master of love. ହଁ। ଦରକାର ଅଛି ସବୁ। ହଏ, ହଏ। କଣ୍ଟାକ୍ଟ କରବ। କଣ୍ଟାକ୍ଟ କରବ। ଆଉ ଗୋଟେ। ବର୍ତ୍ତମାନ ସେ ସିଙ୍ଗଲ ଅଛନ୍, କିଏ ଯଦି ଇଣ୍ଟରେଷ୍ଟ ଅଛନ୍, ହେଲା? ଲଭ୍ ଗୁରୁ। ହଁ, ତାହେଲେ ଆପ୍ଲାଏ କରବେ। ମ୍ୟାମ୍ ମାନେ ଲାଇନ୍ ଦେସନ୍ ଇମାନକେ। ହଁ। ଜାନିଛ କି ନି? ଆଉ ନା କରବି। ନା ଧରବାର୍ ନି ଲାଗେ। ଆରୁ ଭଗବାନ ଦାସ ପ୍ରାଇଭେସି ତୁମେ ଜାନିଛ। ଆରେ, ସେମାନକେ ଦେଖାବାରଟା ନି ସେ। ସେମାନେ କିଆ ଫେମସ୍ ଲୋକ, ଯଦି ଦେଖେ ଯେ ମୁଁ ବୋଲେ ଇ କଲେଜରେ ଅଛନ୍ ବୋଲିକିନା ବହୁତ ଭିଡ଼ ହବା ତନେ। ତୁମେ ଦେଖିପାରୁଥିବ ଏଠି। ଏବେ କାଣା କହୁଛ? ହଁ, ମୁଇଁ, ହଁ, ତାଙ୍କେ ଟିକେ ଦିଅ। ତ ଆମେ ତ କିଛି ନାଇଁ କହୁଁ। ହଁ। ତୁମେ ମାନେ ଖାଲି ଦେଖ, ହେଲା? ହଁ। ଆଗକେ କାଣା ହଉଛି ଦେଖ ଖାଲି। ହଁ। ତ ରାଜା, କିଛି କହେ ରାଜା। का पूरा इस्तेमाल कर रहे हो, लेकिन लौंडा यहाँ नहीं रुक ହେଲା, ଆମେ ଦୋସ୍ତି ବଣ୍ଡିଙ୍ଗ ଠିକ୍ ଅଛି, ହେଲା। ଏ, ଆମରଟା ବି ମାରିଦିଅ, ହେଁ। ମୋର୍ ମୋବାଇଲ କେ ଗିରି ଦେବେ ରେ ବୁଆ। ଏଟା ନୂଆ କରି ବନାବ, ଆରାମ ସେ। ସେମାନେ ପଲେଇ ଗଲେ ଗାଇସ୍, ସେମାନେ ଟିକେ ପ୍ରାଇଭେସି ବାଲିଆ। ଆମେ ହ୍ୟାଣ୍ଡସମ୍ ମାନେ, ଯଦି ହ୍ୟାଣ୍ଡସମ୍ ମାନେ, ହଏ। ଆମେ ଏତେ କିଛି ନାଇଁ ନ, ତ ଆମେ କିଛି ନାଇଁ କହୁ। ରାଜା କହବେ ନେଲେ ତାଙ୍କେ କହିବ, ମତେ କିଛି ନାଇଁ ଦେଖ, ତାଙ୍କେ ମୁଇଁ ବି ଆଜ୍ କିଛି ନାଇଁ କହିପାରେ। ଖାଲି ମୋର୍ କଥା ସରି ଯାଇଛେ। ନେକ୍ସଟ ଆକାଶ। ଲେ। ଦେଖ ଗାଇସ୍, ବିୟୁଟି, ଚଲ। କ୍ୟା ହେଲା? All beauty in one frame. କ୍ୟା? ହଁ। କାଁ କରବ ଲୁଲୁ, ଜାନୁଛୁ ତ, ଗରିବ ଲୋକର କଥା ଆରୁ। ଇଟା ଗରିବ ଦୁଖୀ ଲୋକ ହୋ। ବହୁତ ପଇସା ଅଛେ ଗୋ, ଦେଖି ପାରୁଥିବ। अरे बाप रे, ये तो धोती खोल रहा है। ସାର୍ଟ ପ୍ୟାଣ୍ଟରୁ ଜଣା ପଡୁଥିବା କେତେ ପଇସା ଅଛି ଯେ। ଭିକାରୀ 20, 30, 50। ଆର୍ ଏ ଦେ ବଡ଼ ଭିକାରୀ, ଇଟା ପୁରା ଆଇଫୋନ ଧରିକିନା ବୁଲସନ୍। खाते हैं भाई। ये भी मांग के मिला है, ये भी मिला है। और शर्ट तो वो दिया है मेरे को, पैंट और ये डोनेटर। ये गरीब। କौନ, କୌନ? ହଁ। ये गरीब। मैं गरीब। ହଁ, ହଁ। ମୁଇଁ ଭିକାରୀ ଲୋକ। ଏନ୍ତା ଭିକାରୀ ଭଗବାନ ସବକେ ବନାଉନ୍। ସବକେ ନାଇଁ, ମକେ ବନାଉନ୍ ବଲା। ସବକେ ବନାଉନ୍, ମତେ ଛାଡ଼ି କରି। ହାଏ। ଗାଇସ୍, ଏବେ ଆମେ କ୍ୟାଣ୍ଟିନ୍‌କେ ଯାଉଛୁଁ, କାଣା କାଣା ବନିଛେ ଯେ ଅର୍ଡର କରମୁ। ଆମର ସଡ଼ୁ ଆଜିରେ ପାର୍ଟି ଦେବେ ପରେ, ଉତ୍ତମ ସଡ଼ୁ ନାଇଁ ସଡ଼ୁ, ବହୁତ ଟଙ୍କା ଅଛି ପରେ ଆମର ସଡ଼ୁ ଲଗେ। ତ ଚାଲ ଦେଖୁଁ କାଣା କାଣା ବନିଛେ, ଆମର ସଡ଼ୁ ଆମକେ ଦେଖୁଛନ୍। ଚାଲ ହୋ, କାଣା କାଣା ଅଛେ ବୋଲେ ମୁଇଁ ଅର୍ଡର କରିଦେମି ବୋଲଛନ୍। हाँ, काफी है। ବାह, ବାହ, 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 ହେତକି, ହେତକି, ହେତକି ଥନା, ହେତକି ଥନା। क्या बोलता पब्लिक? Oh my God! Wow! ଯେ କେନ୍ତା ଖେମୁ କି ନ? ଯେ ଅର୍ଡର ମଙ୍ଗ ଯୋ। Truth and dare ଦିଆ, ଡେୟାର ଦିଆ। ଯୋ, 20 ଟଙ୍କା ଆନବ ସବୁ। ହେ, ଯୋ, ଯୋ। ଲାଷ୍ଟରେ ଗୁଟେ। ତ ଗାଇସ୍, ଦେଖି ପାରୁଥିବ ଆମର ସଡ଼ୁ ଆଜିରେ ମଙ୍ଗୁଛନ୍ ପରେ। କେତେ ଟଙ୍କା ମଙ୍ଗାବ ବୋଲୁଲୁ? ଚାଲ, କ୍ୟାଣ୍ଟିନ୍‌କେ ଯାଉଁ। ଦେଖୁଁ। ହେଁ? କଣ ବନିବ? ଆଉ କିଛି ହବନି? ହେଁ? ଆଉ କିଛି ହବନି? ପକୋଡ଼ି ଫକୋଡ଼ି କିଛି ହବନି? ଏ ଭାଇ। ଅଣ୍ଡା ହେଇଗଲା ରେଡି। ଖାଇବା ଲାଗି ରେଡି। ଆମର ଲୁଲୁ ତ ପୁରା ଗାପି ଦଉଛନ୍ ରେ ବୁଆ। ଆଗଲେ ନୁ। ଇହାଦେ ଦୁଇ ଲୋକ ପୁରା ଏଦେ ଅନ୍ଧାର ବେଲେ ହେତ୍କି ନି ଦିଖବାର୍। काफी टेस्टी है। ପୁରା ଟେଷ୍ଟି ଅଛେ ପରେ। କାଣା? ଅମଲେଟ, ଅମଲେଟ ଖଉଛନ୍। ଏଦେ ଗୁଟେ ବାବୁ କଲରେ କଥା ହଉଛେ। ମତେ ପିଆଜ ନି ଦେଇ। ଆରେ ମକେ ଦେବାର୍ ନି ଗାଇସ୍, ସବେ ଲୋକ ହାବଡ଼ି ହଉଛନ୍। ତ ଗାଇସ୍, ଆଜି ସାଙ୍ଗମାନଙ୍କର ସାଙ୍ଗେ ବହୁତ ମଜା ମଜଲିସ୍ ହେଇଗଲା। ତ ଏତେ ଥିଲା ମୋର୍ ବ୍ଲଗ୍‌ଟା, ନେକ୍ସଟ ବ୍ଲଗ୍‌ରେ ଫିର୍ ଦେଖାମା। ବାଏ।